ଆଜି ଥିଲା ମୋର୍ ହଜବେଣ୍ଡର ବାର୍ଥଡେ, ତ ସେଥିର୍ ଲାଗି ମୁଇଁ ସକାଲୁ ଲାଗି ପଡ଼୍ନି କି ତାଙ୍କର୍ ଲାଗି ସ୍ପେସିଆଲ୍ କେକ୍ ବନାବାର୍ ଲାଗି। ଇଟା ମୁଇଁ ବନଉଛେଁ red velvet chocolate truffle cake। ତ ସେଥିର୍ ଲାଗି ମୁଇଁ ବନାବାର୍ ଷ୍ଟାର୍ଟ କରିଦେନି ସକାଲୁ ସକାଲୁ। ଇଟାକେ ଦେଖ, ମୋର୍ ଡ୍ରେସ୍ ପିନ୍ଧିକରି ମତେ ଫେର୍ ଚକୋଲେଟ୍ ଚିପ୍ସ ମାଗି ହେଇଛେ। ମୋର୍ ଡ୍ରେସ୍ ପିନ୍ଧବାର୍ ଲାଗି ତାକେ ବଡ଼ା ସଉକି, ତ ସେ ସେଥିର୍ ଲାଗି ଇନ ପାଖେ ଅଛେ ନ ଚକୋଲେଟ୍ ଖାଇବାର୍ ଲାଗି ମିଲବା ବୋଲିକରି। ତ ମତେ ଟିକେ ବି ଟାଇମ୍ ନାଇଁ ଦଉଥିନ୍ ବନାବାର୍ ଲାଗି, ଆସିକିରି ମଝି ମଝି ଟିକେ ବିତ୍ବିତା କରିଦିଏ, ଆଉ ତାକେ କାଣା ଜିନିଷ୍ଟେ ଦେଇଦେଲେ ଖାଇଦିଏ ଆର୍ ଫେର୍ ପଲେଇଯାଏ। ଇଟା ଦେଖ, ଡୋନଟ୍ ବି ବନେଇଛେଁ, ସେଟା ବି ସେ ଖାଇମି ଖାଇମି ବୋଲଛେ, ତ ତାକେ ଇଟା ଦେମି ଡୋନଟ୍, ଖାଇକି ଦେଖ୍ ବୋଲିକରି। ତ ତାକେ ଦେଖ, ସେ ଖାଇବାର୍ ଲାଗି ରେଡ଼ି ଅଛେ। ତ ମୁଇଁ ଫେର୍ ପ୍ରିପାରେସନ୍ ଲାଗି ଲାଗି ପଡ଼୍ନି ଟ୍ରୁଫଲ୍ କେକ୍ର। ତ ଇଟା ବହୁତ୍ ମେଲ୍ଟ ହେଇଯାଏସି, ତ ବହୁତ୍ ମୁସ୍କିଲ୍ରେ ଇଟା ବନାବାର୍ ଲାଗି ହେସି। ଇଟାକେ ଦେଖ, ସେ ଆନି ପକେଇଛେ ଚକୋଲେଟ୍କେ ଆଉ ସବୁଆଡ଼େ ଖାଇମି ଖାଇମି ବୋଲୁଛେ। ଏନ୍ତା ଖାଉଛେ ଯେ ସବୁକେ ଖାଇଦେମି ବୋଲୁଛେ। ତାର ସବୁ ଟିକେ ବି ନାଇଁ ରଖବାର୍ ନ, ସବୁ ଖାଇ ଦଉଛେ। ଇଟା ଦେଖ, ମୋର୍ ଲାଷ୍ଟ ଫିନିଶ୍ କରୁଛେଁ ମୋର୍ କେକ୍ର, କେନ୍ତା ହେଇଛେ କହେବ। ଇଟାକେ ଫେର୍ ହାର୍ଟ ସେପ୍ ଗୁଟେ ଦେଲାକେ ଯାଇକରି ହଁ ବଏଲା, ନାଇହେଲେ ନାଇଁ ହଁ ବୋଲଥେନ୍। ଇଟା ଦେଖ, କେନ୍ତା ହେଇଛେ କହେବ, କମେଣ୍ଟ କରବ। ତାପରେ ମୁଇଁ ସ୍ପେସିଆଲ୍ ତାଙ୍କର୍ ଫେଭରେଟ୍ ବନେଇଥିନି ଚାଉଲ୍ ବରା ଚଟନି। ତ ତାଙ୍କୁ ବହୁତ୍ ଭଲ୍ ଲାଗ୍ସି, ହେଥିର୍ ଲାଗି ମୁଇଁ ବନେଇଥିନି। ଫିର୍ ପିଠା ମଡ଼ା ଯେନ୍ଟା ବି ବନେଇଥିନି, ତାଙ୍କୁ ଇଟା ଖାଇବାର୍ ଲାଗି ଦେନି। ତାଙ୍କର୍ ଫେଭରେଟ୍ ଜିନିଷ୍ ଆଜିକା ବନା ହେଇଛେ। ଫେର୍ ଇଟାକେ ଦେଖ, ଡବା ରଙ୍ଗେ ବୋହି ଆନିଛେ ଆଉ କବାଟ୍ କୁନେ ଯାଇକରି ଖାଉଛେ। ଫେର୍ ତାହାକେ ହେଟା ନେଲି ଆର୍ ଅଲଗା ଜିନିଷ୍ଟେ ଦେଲି, ଫେର୍ ଇଟା ଖାଉଛେ। ଫେର୍ ଦେଖମା ନେକ୍ସଟ ଭିଡ଼ିଓରେ।